ଆମର୍ ଖେତ୍ ଗଲା ବାଟେ ଛୋଟ୍ଟେ ନଲିଆ ଗୁଟେ ପଡ଼୍ସି, ଯେନ୍ଟା ଇ ନଲିଆ ଯାଇକରି ଖଡ଼ଖଡ଼ା ଡ୍ୟାମ୍ ନ ପଡ଼ିଛେ। ଇ ପାଖେ ଅଛେ ଖଡ଼ଖଡ଼ା ଡ୍ୟାମ୍। ଆପଣମାନେ ଭୁଜି କରି ଆସ୍ବେ, ନୂଆ ବରଷ୍, ଛାଡ଼ଖାଇ, ତାପରେ ବିଭିନ୍ନ ପ୍ରକାର ଭୁଜି ଭାତି ହେଲେ ଇଆଡ଼େ ଅଛେ ସେ ଡ୍ୟାମ୍। ଇଟା ବଣ୍ଡା ମୁଣ୍ଡା ରାସ୍ତା। ଏଇଟା ଦେଖ, ଇଆଡ଼େ ପାଏନ୍ କେଡ଼େ ସୁନ୍ଦର ଦିଶୁଛେ ଦେଖ। ଏନ୍ତା ପାଏନ୍ ପିଇଲେ ବହୁତ ବଢ଼ିଆ ଲାଗ୍ସି। ଇଆଡ଼େ ଆସୁଛେ, ଇଟା ଇଆଡ଼ୁ ଆସି ପାଏନ୍ ଆମର୍ ଖେତ୍ ଆଡ଼ୁ ଆସି, ଇଆଡ଼ୁ ଆମର୍ ଖେତ୍ ଅଛେ, ଇଆଡ଼ୁ ଆସି ପାଏନ୍ ଇଥି ଯାଏସି। ଇଟା ସିଧା ଯାଇକରି ହିଆଡ଼େ ଯାଏସି। ଖେତ୍ ଆଡ଼ୁ ପାଏନ୍ ମାନେ ଆଉଛେ ଦେଖ। ଇନ ଜମି ଯାଇଛେ ପାଏନ୍, ଜମିକରି ଇନ ରହିଯାଏସି। ଇନ ଗଧା ବୁଡ଼ା ବି କରସୁଁ ଆମେ ଖେତ୍କେ ଆସ୍ଲେ। ଝୁରି ଝୁରା ବି ଇଟା ମରା ହେସି ମଶାରୀ ମାନକୁ। ଇ ବାଟେ ହେଇକିରି ସିଧା ସେ ଡ୍ୟାମ୍କେ ଯାଏସି ଇ ନଲିଆଟା, ଆଉ ସେ ଡ୍ୟାମ୍ ନ ଯାଇକିରି ମିଶି ଯାଇସି। ଏତେ ଶାନ୍ତି ବାତାବରଣ, କେତେ ବଢ଼ିଆ ଲାଗ୍ସି ଖେତ୍କେ ଯଦି ଆସ୍ବ ବେଲେ। ସମସ୍ତେ ତ ନିଜର୍ ଖେତ୍ର, ନିଜର୍ ଜଙ୍ଗଲର ସମସ୍ତେ ଅନୁଭବ ନି କରିପାରନ୍। କେତେ ଲୋକ୍ ଅଛନ୍, ସହର ବାସିନ୍ଦା ଅଛନ୍, ଟାଉନ୍ରେ ରହୁଛନ୍, ସେମାନେ ଇ ଜିନିଷ୍କେ ପାଇ ନି ପାରନ୍। ଇ ଗଛ୍କେ ଦେଖଲେ ଚଢ଼ବାର୍ ମନ୍ ଲାଗୁଛେ, ଟିକେ ଚଢ଼ିଦେମା ଗଛ୍କେ। ପୁରା ସିଧା ଚଢ଼ବନ ଏନ୍ତା। ଇ ଡର୍ ଲାଗ୍ସି ଇଟା। ଇଟା ଗଛ୍କେ ଚଢ଼ି ଯାଉଛେଁ ଇଟା ମୁଇଁ। ଇଟା ଏତ୍କି ଚଢ଼ି ଆଇଲିନ। ଉତରି ଆଇଲି, ଡର୍ ଲାଗ୍ସି। ବାଟେ ବାଟେ ଖେତ୍ ଗଲା ବାଟେ ଇଟା ଭାଟି ଅଛେ, ଇଟା ଭାଟି। ଇଟା ଭାଟି ମାନକୁ ଏନ୍ତା ଭିତରେ ଭିତରେ କିନି କୁଲିହା, ଝାରବିଲେଇ, ହୁଡ଼ାର୍ ଏନ୍ତାଟା ମାନେ ଲୁକସନ୍ ଇ ଭିତରେ। ଯେନ୍ ଦିଶୁଛେ ଇଟା, ଇ ଭିତରେ ଭିତରେ ହେଲା ଦେଖିକିରି ଆନା ଜାନା କରବ। ସାପ୍ କଟିଆ, ହୁଡ଼ାର୍, ଝାରବିଲେଇ, କୁଲିହା ଏନ୍ତାଟା ମାନେ ଭିତରେ ରହ। ମୋର୍ ମା ଆଉଛନ୍ ଦେଖ ହେଟା। ମୋର୍ ମା ଭି ନି ମାନ୍ଲେ, ମୋର୍ ମା ଭି ଖେତ୍ ଯିମି ବଏଲେ ପଲେଇ ଆଉଛନ୍। ଏଟା ଦେଖ ଆମର୍ ବାବୁ ସାଙ୍ଗେ ଆଉ ଆମେ ମାନେ ବି ଦୁହାରି ଲାଗମୁ, ତାପରେ ଜଲ୍ଦି ସରବା। ସମସ୍ତେ ମିଶିକିରି ସାରଲେ ଜଲ୍ଦି ସରବା। ଇ କେନ୍ତା ଲାଜେ ହଉଛେ, ଉଡ଼ନ୍ତା ଡାକ ବାଗିର୍ ମୁହଁକେ ବନେଇ ଦେଇଛେ, ଢାବି ଦେଇଛେ ମୁହଁକେ। ପଢ଼ି ନି ଯାଇ ଆଜ୍ ଗଧା, ଏଥିର୍ ଲାଗି କଭାର୍ କରବାର୍ ଲାଗି। ଆମେ ଇ ଗାଡ଼ି ଥି ଆଏସୁଁ, ଆମର୍ ଖେତ୍ ଟିକେ ଦୁରିଆ ବେଲେ ଆମେ ମଟରସାଇକେଲ୍ ମାନକୁ ଆଏସୁଁ, ଫେର୍ ମଟରସାଇକେଲ୍ ମାନକୁ ଯାଏସୁଁ, ଚାଲି ଚାଲି ବି ଯାଏସୁଁ, ଟିକେ ଦୁରିଆ ପଡ଼୍ସି ତ। ଇଟା ଆମର୍ ଦୁହି ଗାଡ଼ି ଦେଖ, ଆମର୍ ଖେତେ ଏକା ଥୁଇ ଦେଇଛୁଁ, ପାଏନ୍ ଆନିଛୁଁ ପିଇବାର୍ ଲାଗି, ଧାନ୍ ଭରବାର୍ ଲାଗି ବସ୍ତା ଆନିଛୁଁ। ଚାଲ ଆଗକେ ଯିମା ଫେର୍। ହାଏ ସମସ୍ତେ, ବର୍ତ୍ତମାନ ରେଡ଼ି ହେଇଗଲୁନ, ଧାନ୍ ଟିକେ ବୁହି ଲାଗମା ହାଦେ। ତ ସମସ୍ତେ ମିଶିକିରି ଧାନ୍ ବୁହିଲେ ଜଲ୍ଦି ସରବା। ବର୍ତ୍ତମାନ ଯେତ୍କି ଦେଖୁଛ, ଇଟା ଆମର୍ ଗଛ୍ ଖୁଟ୍ ମାନେ ସବୁ। ଆଉ ମୁଇଁ ରେଡ଼ି ଧାନ୍ ବୁହିବାର୍ ଲାଗି। ମୁହଁ ବାନ୍ଧିଦେମି, ଯେହେତୁ ଡଷ୍ଟ ନି ଢୁକବା। ତାପରେ ଧାନ୍ ବୁହିକିରି ଆନମା, ଜଲ୍ଦି ସାରମା। ଏଟା ଆମର୍ ଖେତ୍ ସବୁ। ଏଟା ଆମର୍ ବାବୁ। ବର୍ତ୍ତମାନ ପଲେଇଛୁଁ ଆମର୍ ଖେତ୍କେ। ଆଉ ସେ ଦେଖ ଖେତେ ହେଟା ଧାନ୍ ବିଡ଼ଉଛନ୍, ଧାନ୍ ଦୁହାରି ଲାଗ୍ମା ଏବେ, ଆଉ ସମସ୍ତେ ମିଶିକିରି ଦୁହାରିମା। ଚାଲ। ମୁହଁକେ ଦେଖା ତ ରେ। ପାଏନ୍ ଟିକେ ପିଇମା, ଚିଲ୍ ପାଏନ୍, ପୁରା ଥଣ୍ଡା ପାଏନ୍ ଏ, ପୁରା ଦାଁତ କୁନକୁନେଇ ଯିବା। ବହୁତ ଥଣ୍ଡା ଲାଗୁଛେ, ଆଉ ମସ୍ତ ଲାଗୁଛେ, ଗରମ ଲାଗୁଛେ, ଦିହି ହାତ ପୁରା ଝାଳରେ ବୋହିଗଲାନ ବହୁତେ। ପଖାଲ୍ ତ ଖାଇ ସାରଲିନ, ବାସି ପଖାଲ୍ ଖୁଆ ହେଇଗଲାନ। ଏଟା ପାଏନ୍ ଟିକେ ପିଇଦେଲି, ତାପରେ ଇହାଦେ ଯୋଉ ଏବେ ଆଉ ଗୁଟେ ଡୁଲିକେ ଦଉଛୁଁ, ସେନୁ ଫେର୍ ଆନମା ଧାନ୍, ଫେର୍ ସେନୁ ଗଦାମା, ତାପରେ ମଡ଼ାମା ଧାନ୍ ଥ୍ରେସରରେ। ମୁଇଁ ଆପଣଙ୍କୁ ଆମର୍ ଛୋଟ୍ ବନ୍ଧାଟେ ଦେଖେଇଦେମି। ଯେନ୍ ଛୋଟ୍ଟେ ବନ୍ଧା ଏ, ସେନ ବେଶୀ ପାଣି ନି ରହବାର୍, ମାନେ ଷ୍ଟକ୍ ହେଇକିରି ବେଶୀ ରହି ନି ପାରବାର୍ ପାଣି, ସେନ ଶୁଖି ଯାଏସି ଖରା ମାସେ। ବହୁତ ଦିନ ତକ୍ ରହେସି ପାଣି, ତଥାପି ବି ଝୁରି ଝୁରା ବି ଅଛେ, କେଛୋ, ଝୁରି, କୁତ୍ରି, ମାଗୁର୍, ଟେଙ୍ଗନି, ଡଁଡ଼େଇ, ବେଙ୍ଗା, ଇଟା ମାନେ ସବୁ ଅଛେ ଇ ବନ୍ଧାରେ ଆମର୍। ଏଟା ବନ୍ଧା ଆଏ, ଦେଖ, ଚଢୁଛେଁ ମୁଇଁ। ପାଏନ୍ ଅଛେ କି ନାଇଁ କିଏ ଜାନେ, ମୁଇଁ ବନେଇ ଦେନି ଅଛେ। ଇଟା ତ ସେ ମଗରମଚ୍ଛ, ମଗରମଚ୍ଛ ଆଡ୍ଡା ବାଗିର୍ ଦିଶୁଛେ। ହେଁ? ଆମାଜନର ଯେନ୍ ଥିସି ନଦୀ ମାନେ, ହେନ୍ତା ଦିଶୁଛେ ଦେଖ। ଏଠି ବାକି ତଲକେ ଟିକେ ଉତରି ଯାଅ। ଇନ କିନି ବହୁତ ମାଛ୍ ଅଛନ୍ ଏଥି, ହେଲା। ଏ ପୁରା ଚାଲ, ଘରର୍ ଲୋକ୍ ଡାକଲେନ, ଡାକୁଛନ୍ ମା ଘରେ, ବାପା ଘରେ, ଆ କହୁଛନ୍, କେଁ ହେଲେ ବୁହିମା କି ନିହାତି ଫେର୍, ସେଟା ତଲେ ଅଛନ୍। ଇଟା ଆମର୍ ଡ୍ୟାମ୍, ଛୋଟ୍ ଡ୍ୟାମ୍ ଏ। ଗଛ୍ ମାନେ ଦେଖ, ବଢ଼ିଆ ଗଛ୍ ମାନେ ଦେଖ, ମହୁଲ୍ ଗଛ୍ ମାନେ ମସ୍ତ, କେଡ଼େ କେଡ଼େ ଡେଙ୍ଗା ଡେଙ୍ଗା ଗଛ୍ ମାନେ। ଗଛ୍ ମାନେ ଦେଖ, କେଡ଼େ ସୁନ୍ଦର ଦିଶୁଛେ ଗଛ୍ ମାନେ। କିଏ ଝିଲଉଛେ ଏଇଟା ଭିତରେ? କେହିଁ ଯାଉଛେ ବୋ? ଆମେ ବର୍ତ୍ତମାନ ଯାଉଛୁଁ ସେନ ଧାନ୍ ଧୁନି ଉଠାମୁ। ଆଉ ଯିମା ଧୀରେ ଧୀରେ। ଆଉ ଏ ଚୋରେ ଗୁଟେ, ଚୋରେ ଗୁଟେ, ଚୋରେ ଗୁଟେ। ଏ, ଏ, ଚୋରେ ଗୁଟେ। ହେ, ହେ, ହେ। ଏ, କ୍ୟା ଚୋରେ ରେ ବାବୁ? ଲଙ୍କା। ଏ ହେ, ଛୁଆ ଗୁଟେ ରେ। ହେଁ? ଉଡୁଛେ? ନି ଉଡି ପାରବା। ଦେଖା। ଏ। କେଡ଼େ କ୍ୟୁଟ୍ ଛୁଆଟେ। ବୋଧେ ତାର୍ ମା ତାହାକେ ଛାଡ଼ିକିରି ପଲେଇଛେ। ଛାଡ଼ିଦେମା ଏଟାକେ। ବୋଧେ ପଡ଼ିଯାଇଛେ ତାର୍। ଏ ହେ, ଚାଟି ମାନେ ଚାବୁଛନ୍ ବାବୁ। ଚାଟି ମାନେ ଚାବୁଛନ୍, ଦେଖ ତ, ଇଟା ଦେ। ଚାଟି ଚାବୁଛେ। ହଁ। ଏ ହେ, ଚାଟି ପୁରା ଲଟକି ଯାଇଛେ, ଦେଖ ତ। ଆହା। ଏ ଛାଡ଼ି ଦା ମାଇରେ, ଜଙ୍ଗଲର ଜନ୍ତୁ ଏ। ଆଉ ହେ। ଏଇଟା ଦେଖ, ଛୁଆଟିଏ। ଉଡ଼ୁଛେ ବଢ଼ିଆ, ଉଡ଼ିକିରି ଯାଇ ପାରୁଛେ। ଉଡ଼େଇ ଦମା ତତେ, ଉଡ଼େଇ ଦମା, ଉଡ଼େଇ ଦମା, ହେଲା। ଦେଖ, ଉଡ଼ୁଛେ। ଛୁଆ ଚଢ଼େଇର କଲି ଡେଣା ଉଡ଼ୁଛି ଅଲପ, ଝୁଙ୍କୁଛି ବେଶୀ। ଛୁଆକେ ତାର୍ ଜାଗାକେ ପହଞ୍ଚେଇ ଦମା। ସେ କେନୁ ଉଡ଼ିଥିଲା ଯେ ହେନକେ ଫେର୍। କେଡ଼େ ଛୋଟ୍ ଚଢ଼େଇ ଦେଖ, କ୍ୟୁଟ୍ ଦିଶୁଛେ ପୁରା। ଛୋଟ୍ଟେ, ତାର୍ ମାନେ ତାର୍ ପଏଁଖ ମାନେ ବି ଦେଖ, ନି ଝଡ଼ବାର୍ ତେଲ୍, ଉଡ଼ି ନି ଜାନବାର୍ ତେଲ୍। ପୁରା ଛୋଟ୍ ମୋର୍ ହାତେ ରହିଯାଇଛେ, କେଡ଼େ ଛୋଟ୍ ଚଢ଼େଇ ଯେ ଦେଖ। ତୁମର୍ ଆଡ଼େ କେଁ କହେସନ୍? ଆମର୍ ଆଡ଼େ ପଣକା ବଲସନ୍ ଇଟାକେ। ପଣକା। ଆମର୍ ବାବୁ ଇଟା ସେ ଚଢ଼େଇକେ ଧରିଛେ, ଛାଡ଼ିଦେମା ବୋଲଛେ। ଆଉ ଇ ବି ତାର୍ ମା ନିକେ ଯିବା ଚଢ଼େଇ। ଯେନ ଥିଲା ହେନ ଥୁଇଦମୁ। ବହୁତ ଖୁସ୍ ଲାଗୁଛେ ତାକେ, ଚଢ଼େଇ ଛୁଆ ଗୁଟେ ପେଇଛେଁ ବୋଲିକିରି। ବାକି ଚଢ଼େଇକେ ଦେଇଦମା। ଆପଣମାନେ ଶୁନି ପାରୁଥିବେ ସେ ଚଢ଼େଇର ତାର୍ ମା କେନ୍ତା ଡାକୁଛେ, ଶୁନ। ଇନ ଥୁଇ ଦେଇଛୁଁ ଇଟା ଚଢ଼େଇକେ। ତାର୍ ମା ଯେନ ବି ଥିବା ନେଇକିରି ଆସିକିରି ନେଇଯିବା। ଏଇଟା ଦେଖ।